ପଠେଇଛନ୍ ଏତ୍କି ରାତି, ମୋ ଶ୍ରୀମତୀ ଲୋ ପଠେଇଛନ୍ ଏତ୍କି ରାତି। ଆରେ ରସେଇ ବସେଇ କହେ ସେ ରସିକ ପିଲା, ଆରେ ରସେଇ ବସେଇ କହେ ସେ ରସିକ ପିଲା ଲୋ। ଖୁଲି ଦେ, ଖୁଲି ଦେ ତାଲା, ମୋର୍ ଚଏଲା ରସାଲି କୋଶି ଅଏଲା। ସମ୍ବଲପୁରକେ ଗଲି, ତତେ ମୁଇଁ ଖୁଜି ଆଏଲି, ମୋର୍ ଶ୍ରୀମତୀ ଲୋ, ତତେ ମୁଇଁ ଖୁଜି ଆଏଲି। କେନ୍ ପରା କେନ୍ ଗଲି, ଖୁଜୁଥିଲୁ ଲୋ ନିଆଲି, ମୋର୍ ଛଏଲି, ଖୁଜୁଥିଲୁ ରେ ନିଆଲି। ସମ୍ବଲପୁରକେ ଗଲି, ତତେ ମୁଇଁ ଖୁଜି ଆଏଲି, ମୋର୍ ଶ୍ରୀମତୀ ଲୋ, ତତେ ମୁଇଁ ଖୁଜି ଆଏଲି। କେନ୍ ପରା କେନ୍ ଗଲି, ନୁରୁଥିଲୁ ଲୋ ନିଆଲି, ମୋର୍ ଛଏଲି, ଖୁଜୁଥିଲୁ ରେ ନିଆଲି। ଆର୍ ଅଧମ ରସିକ ସାହୁ ଗୀତରେ ଲେଖିଲା, ଆର୍ ଅଧମ ରସିକ ସାହୁ ଗୀତରେ ଲେଖିଲା ଲୋ, ଖୁଲି ଦେ, ଖୁଲି ଦେ ତାଲା, ମୋର୍ ଛଏଲା ରସାଲି କଷି ଅଏଲା। ନା ଗୋ ମାମୁଁ, ଏତେ ନିଶା ରାତି କେ ଗୁଟେ ଆସିଛନ୍ ଆଉ ଆମର୍ ବାର ଦ୍ୱାରେ ସଜନୀ, ସଜନୀ ବୋଲିକେ ଡାକି ଦଉଛନ୍। ମା, ଆମର୍ ଚାରି ଦିଗେ ଆମେ ଚାରିଟା ତାଲା ପକେଇଛୁ ଗୋ। ଆମର୍ ସଜନୀ ହେବେ ବୋଲେ ତ ତାଲା କେ ଖୋଲି କରି ଆସି ପାରବେ। ହେଲେ ଅନ୍ୟ କିଏ ହେଲେ? ଅନ୍ୟ କିଏ ହେଲେ ତାଲା ଖୋଲି ନାଇଁ ପାରତ୍ କି ଘରକେ ବି ଆସି ନାଇଁ ପାରତ୍। ନା ଗୋ ମାମୁଁ, କାଁ ବୋଲୁଛନ୍? ଏ ମା, ତାକର୍ ଚାରି ଦିଗେ ଚାରିଟା ତାଲା ପକେଇଛନ୍। ତାଲା ବେଲା? ଜୁଗୁଆ ରଖିଛନ୍। ଜୁଗୁଆ। ସେମେ କେ ଯିବି ଜୁହାର ବିନତି କର୍ମା ତ ଘରକେ ଯାଇ ପାରମା, ହେଲେ ଯାଇ ନାଇଁ ପାରୁ। ନାହେଲେ ଯାଇ ନାଇଁ ପାରୁ। କୁଚି କୁଚା ଆନିଛୁ କାଁ? ତୁମେ ଆନିଛ କାଁ? ଖୁଲି ଦିଅ ନାଇଁ ଯେ। ତୁମରା ଲମ୍ହାଟା ଅଛି। ହେତି ତ ଖୁଲି ଦେବ କାଣା, ହେତି ହେଇଯିବା। ନା ଗୋ ମାମୁଁ, ହେନ୍ତା ହେଲେ ଯିମା। ଶୁଣ ଶୁଣ ଲୋ ଶ୍ରୀମତୀ, ଘେନା କର ମୋ ବିନତି, ପୂର୍ବ ଦିଗେ ଦାତା ହର ଜଗି ଅଛନ୍ତି। ପଶ୍ଚିମ ଦିଗରେ ଜାଣ କେତେକା ବରାହ ପୁଣ, ଉତ୍ତର ଦିଗେ ଆଦିତ୍ୟ ଦେବ ଅଛନ୍ତି, ଦକ୍ଷିଣେ ସାବିତ୍ରୀ ଅଛନ୍ତି। କୃଷ୍ଣଙ୍କ ଦୟାରୁ ସେଉ ପଥ ଚାଲନ୍ତି। ଦେଖି ରାଧିକା ଚଞ୍ଚଳ। ଆର୍ ଧରି ଦୂତୀ କର ନେଇ ନିଜ ପୁର ସଜନୀ ମୋର ମକର। ସଜନୀ କି ନିମନ୍ତେ ବିଜେ କଲ ଲୋ ମକର। ମା, କଦଳୀ ଗଛକେ ମାଇଲି ଫଗୁ ଫକଲା, ଆର୍ ପୂର୍ବ ସାଙ୍ଗ ଦେଖି କରି ମୋର୍ ଛାତି ଧକ୍ କଲା। ଏ ମା, ଥୁକି ହେଇଦିଅ, ଥୁକି ହେଇଦିଅ, ନି ଧକ୍ ଧକେ ନ। ଏ ଘର ବଲ ବଲ 12 ଝୁଟି ଆଡୁଆ ପଲ ମେଲା, ତୁମର ବାରାଡ଼ ଚୋର ସମି ଅଛନ୍ ହେ ସିଂହ ଦ୍ୱାରେ ଦେଇଚ ତାଲା। ମା, ଜାନଲି ସଖୀ ତୋରି ମାୟା ଭିତରେ କପଟ ଉପରେ ଦୟା। ବସ, ବସ, ବସ। ତୁମର ହେ ଭିତରେ ଭିତରେ କର କସ। ହେବା ନାଇଁ। ଏ ପୁଟକି ମାରି ଲହରୀ, ଏ ତୁମ ଝୁମକା ଲଗା ପଇରି। ମା, ତୋର କଥା ମୁଇଁ ଜାନିଛେଁ, ତୋତେ ଗାଧଲା ଘାଟୁ ଚିହ୍ନିଛେଁ, ତୁଇ ଚହଲ ମହଲ ଗୁରି, ହେଡୁଆ ଲଗା ଝୁରି। ଓଏ। ଏ ମିଛକ ବେଲେ ଅନେ, ଆମେ କହେଲେ ଚଚରାସ, ତୁମେ କହେଲେ ବନେ। Oh my God. ଯା କହେଲ, କହେଲ ନା, ଗଡ଼କେ କସନା ପାଏଲା ନ। ହାଏ। ନାଲୁ ମକର, ହଁ। ଆମର କଥା ହେତାସ। ତୁମର କଥା, ମୁଇଁ ଖେଲା ବେଲେ ହେତାସି, ଆର୍ ଶୁଇଲା ବେଲେ ହେତାସି, ଆର୍ ହଗି ବେଲେ ବି ହେତାସି। ନା ଗୋ ମାମୁ, ମୁଇଁ ନାଇଁ ଜାନି। ଶିଖେଇ ଦେବ ବେଲେ? ଶିଖାବ। ଖାଇବୁ। ମା, ମୋର୍ ମକର ଆର୍ ମୁଇଁ ଗୋ, ଟୁକେଲ ବେଲେ କେତେ ସାଙ୍ଗ ହେଉଥିଲୁ। ହଏ। ମା, ଯାହିଁ ଗଲେ ଦୁହି ମକର ମକର ଠାନେ କେ ଯାଉଥିଲୁ। ହଏ ଗୋ। ଜାଣା ପାଇଲେ ଦୁହି ମକର ମକର ଠାନେ କେ ଖାଉଥିଲୁ। ହଏ। ଦେଖ ତ, ଯେନ୍ ଦିନୁ ମୋର୍ ମକର ବିହା ହେଲେ ଗୋ, ମା ଘରୁ ଶାଶ ଘରକେ ଗଲେ। ଗଲେ। ସେତ୍କି ଦିନ ସବୁ ଛୁଚାଟା। ଆର୍ ଚନା ଘିଚି ଗଲା, ଗଲା କଞ୍ଚା। ହଏ, କଞ୍ଚାଟା। ଇଟା ପୁଚଡ଼ିଟା। ତୋରଟା ପୁଚଡ଼ିଟା, ତୋର ବିହନ ଠିକ୍ ନାଇଁ ନା, ସେଲେଇ ଗଲା ନା ତୋର ବିହନ। ମା, ଇଟା ପହେଲା ହେଇକରି ଆସିଛନ୍। ହେଥିଲାଗି ଇଟା ଡୁଲି ହେନ ପାଚି ଯାଇଛେ ରେ। ତୋରଟା। କାଁ ହେଲା ଯେ ଆସିଛନ୍ ଯେ ପଚରେ ଦେଖତି କା ବୋଲୁଛେଁ। ପଚରେ ଦେଖ। ସତେ ବୋଲୁଛେଁ। ହଏ। କୁସୁମ ବରନୀ ଦିବ୍ୟ ବିଳାସିନୀ, ଆହା ମୋର ଦୂତୀ ସଜନୀ, ଆହା ମୋର ଦୂତୀ ସଜନୀ, ଆହା ମୋର ଦୂତୀ ସଜନୀ। କୁସୁମ ବରନୀ ଦିବ୍ୟ ବିଳାସିନୀ, ଆହା ମୋର ଦୂତୀ ସଜନୀ। ଦୁଲୁକୁଛେ ଛାତି ଅବେଲିଆ ଦେଖି, ଦୁଲୁକୁଛେ ଛାତି ଅବେଲିଆ ଦେଖି। ଏ କହ ଆସିଛ କେନ୍ କାରଣେ ହୋ ସତେ କହ ମୋର୍ ଧନ। ତମକୁ ଦେଖି ମନ ଛନ ଛନ, ଦେଖ ତ ତମକୁ ଦେଖି ମନ ଛନ ଛନ, କାଁ ସତେ କହ ମୋର୍ ଧନ। ମା, ମୋର୍ ଶାଶ ନନ୍ଦର ଘର। ମତେ କେତେ ଡର ଲାଗ୍ସି। ନାଇଁ ଡର, ନାଇଁ ଡର, ଖୁଲିକରି କହିଦିଅ। କେଭେ ନାଇଁ, କାଲେ ନାଇଁ ଗୋ। ମୋର୍ ମକର ଏତେ ନିଶା ରାତି ଆମର୍ ଘରକେ ଆସିଛନ୍ ଯେ ଦେଖିଲି ଯେ ମତେ କେତେ ଉସତ ଲାଗୁଛେ। ମା, ହେଲେ କାଏଁଥିର ଲାଗି ଆସିଛନ୍ ଯେ ମତେ ଆମର୍ ନନୀକେ ଟିକେ ଡର ଲାଗୁଛେ ଗୋ। ନାଇଁ ଡର। ହଏ, ଏ ମନୁଷ ନାଇଁ ଗରା ମନଟା ମୋର୍ ଡରେ, ପୁସୁ ହେସନ୍ ଲୁକେ, ପୁସୁ ହେସନ୍ ଲୁକେ, ପୁସୁ ହେସନ୍ ଲୁକେ। ମନୁଷ ନାଇଁ ଘରେ ମନଟା ମୋର୍ ଡରେ, କୁକୁର ଫୁସୁର ହେସନ୍ ଲୁକେ। ଅବନ୍ଧା ଅଛନା ଯେ ଯାହା କହେସନ୍, ଅବନ୍ଧା ଅଛନା ଯେ ଯାହା କହେସନ୍। ଏ ତାକର ମୁହେଁ ନାଇଁ ବାର ବତା ହୋ ମୁନୁଆ ଚଲନ। ତାକି ତର୍କି ଯାଉଛେ ମୋର୍ ଦିନ, ତାକି ତର୍କି ଯାଉଛେ ମୋର୍ ଦିନ, ହୋ ମୁନୁଆ ଚଲନ। ନା ଗୋ ମାମୁ, ମାର୍ ଗୁଟେ କଥା ଜାନିଛ? ଆମର୍ ମାଇଝି ମାନଙ୍କର ଚଲର୍ କଥା ଗୋ, କିଏ ଗୁଟେ କାର୍ ଘରକେ ପଲେଇ ଆସଲେ। ମା, ଦେଖବ ତ ଗଦା ଗଦା ବସି ନାଇଁ ଥିସନ୍ ଗୋ। ଆର୍ କେତେ ଭାଲ ବିଚାର ଚାଲିଥିସି। ଏ ମୁଇଁ ତ ଜହରେ। ଏ ସବୁ ସହି ଅଛି, ସହି ନାଇଁ ହୁଏ। ଇଟ ପାଦା ଏକା କଥା, ଇଟ ପାଦା ଏକା କଥା, ଇଟ ପାଦା ଏକା କଥା। ସବୁ ସହି ଅଛି, ସହି ନାଇଁ ହୁଏ, ଇଟ ପାଦା ଏକା କଥା। ଦେଖେଇ ଶୁନେଇ ମୁହୁକେ ହଲେଇ, ଦେଖେଇ ଶୁନେଇ ମୁହୁକେ ହଲେଇ। ଏ ସତେ କହୁଥିସନ୍ କେତେ କଥା ଗୋ ସେମାନେ ସଂସାରେ ସତୀ। ଆଉ ଦୁନିଆ ଯାକର ସତୀ, ଆଉ ଦୁନିଆ ଯାକର ସତୀ, ସେମାନେ ତ ସଂସାରେ ସତୀ। ନା ଗୋ ମାମୁଁ। ନା ଲୋ ମକରା। ହଁ। ମା, କାହେଲା ଯେ ଆସିଛ ଯେ? କହିଦେ ତ ବୋଲେ ବନେ ହେତା ବୋଲଛେଁ। ନା ଗୋ ମାମୁଁ। କହିଦେମା କାଁ ବୋଲୁଛେଁ? ଏ ମା, କହିଦେ, କହିଦେ। ମତେ ଡର ଲାଗୁଛେ। ବେ, କାଣା କେ ଡରୁଛେ ରେ? ମିତା ମାର୍ସା। କହିଦେବେ କାଁ ବୋଲୁଛେଁ? ମିତା ମାର୍ସା ଘରକେ ଆଇଛେ ଆର୍ ଫେର୍ ଡରୁଛେ ବେଡ଼ି। ନାଇଁ, କହିଦିଅନ ତ। ହଏ। ସତେ? କିଛି ନାଇଁ, ଅ ଚିନ୍ତା ଛାଡ଼, ଅ ଚିନ୍ତା ଛାଡ଼ ରେ। ନା ହୋ ମକର। ତୁମର ଆର୍ ମୋର ଗୁଟେ ଗୁପତ କଥାଟେ ଅଛେ। ମା, ଗୁପତ କଥା? ହଏ। କହି ଦେଖ ତ। କାକେ ନେ କହ? ନାଇଁ ଲୋ। ସତେ ତ? ସତେ। ଦୁତିକା ବୋଇଲେ ଶୁଣ ଲୋ ସହି, ଗୁପତ କଥାଟେ କହିବି ମୁଇଁ। ମା, ଗୁପତ କଥା ବୋଇଲେ ଇନ ବସ ଆର୍ ମୋର୍ କାନ୍ ତଲେ କଲେ କଲେ କରି କହ। ମୋର୍ ଶାଶ୍ ନନ୍ଦର୍ ଘର୍ ମତେ ବଡ଼ା ଡର ଲାଗ୍ସି। ଉଆ, କାଁ ହେଲା, କୁହୁରୁଛ ଗୋ, ତମର ଅଣ୍ଟା ତାଡୁଛେ କାଁ? ରଇଖିଆ। କୁହୁରୁଛ ଯେ। ଦୁତିକା ବୋଇଲେ ଶୁଣ ଲୋ ସହି, ଗୁପତ କଥାଟେ କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ତୁମ ଠାରେ ତାଙ୍କର ବଳୁଛି ମନ ଯେ ସେ ତ ପୁରୁଷଙ୍କର ବାଲା। ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ରାଧିକେ ଲୋ ମକର। ଧ୍ରୁବ ଭାଗ୍ୟ ଥିଲା ତୋର ଲୋ ମକର। ହେ ରାଧିକା ବୋଇଲେ ବୈକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁନ ପାଉଳ ଯା, ସେ ତ ବାଲ କୁମର। ହରେ ନ ଜାଣି କହ୍ନେଇ କହିଥିବେ ପୁଣି ଦୁତିକେ ମୋର ମକର। ଭେକେ ତ ମନେ ନ କଲୁ ବିଚାର ରେ ସଜନୀ। ମା, ମୁଇଁ କେଁ କଥା କହେବାରେ ବୋଲୁଛେଁ। ମୁଇଁ କେଁ କଥା କହେଲି? ଦେଖ ତ, ଯାର ଭାଇ ଖେକେ ମୋର୍ ମଝା ଘର ଭିତରକେ ମୁଇଁ ଡାକି ଆନୁଛେଁ। ମା, କାଲକା ଯାଇଥିଲି ହେ ବାଟେ ମୁଇଁ ପାଣ୍ଡେଇ ଗୋ। ଦେଖିଲି ଯେ ସେ ବାବୁ ତାକର ବାର ଦ୍ୱାରେ ଖେଲୁଥିଲେ। ସେ ବାବୁ ତ ମତେ ମାଇ ବଲବେ। ଏନ୍ତା କଥା କାହିଁ କବେ ଯେ ଭାଇ ଖାଇ ଅଲା ଯୁଗେନ ବିନ ସୋମେନ ମୋର୍ ଘରକେ ନେହେଲା କଥା କହିଛି। ମାଇ ତ ବଲବେ, ତୁମ କାଣା କନିଆ ବଲେ ବୋଲଛୁ ହେ? ଭାଇ ଖାଇ ମୋର୍ ଶାଶ୍ ନନ୍ଦର ଘର, ମୋର୍ କାଣା ମୁନୁଷ ନେ ନା, ନିଶା ରାତି ଘର ଭଙ୍ଗା କଥା କରି। ତୁମାର ମୁନୁଷ ଥିଲେ କାଁ କରବ? କାଁ ହେଲା? ବୁଢ଼ା ବର ତେଲ ପିସି ପିସି ମର। ଆହା। ପିଲା ବର ଏସ୍ କର। ଭାଇ ଖାଇ ଯାହାର ବୁଢ଼ା ତାହାକେ ସୁନ୍ଦର। ଇ ଭାଇ ଖାଇ ତ ପିଲା ବର କରି ଜାନିଛେ, ଏସ୍ କରି ଜାନିଛେ ଗୋ। ଇ ପରହର ପିଲା, ପରହର ଟୁକେଲ କେ ଭାଇ କେ ତ ଲନ୍ ଫନ୍ କରି ଜାନିଛେ। ପରହର ପିଲା, ପରଠୁ ତ ସଂସାରେ ଲାଗିଛେ। କେ। ଇ ଭାଇ ଖାଇ କାନୁ 10 ଟଙ୍କା, କାନୁ 5 ଟଙ୍କା ଆନିକରି ତ ଘର କରି ଜାନିଛେ। ହଏ, 10 ଟଙ୍କା 5 ଟଙ୍କା ଥୁଲେ ଥୁଲେ ଗାଡ଼ି ଘିନଛୁ ନାଇଁ ଜାନିଛ? ଆହା, ଆର୍ ଗୁଟେ ଗାଡ଼ି ଘିନବ। ନାଇଁ, ହଏ। ଗୁଟେ ଗାଡ଼ି ଘିନିଛ, ଆର୍ ଗୁଟେ ଗାଡ଼ି ଘିନବ। ଗୁଟେ ଗାଡ଼ି ଘିନବ ତ। ଭାଇ ଖାଇ କେତେ ଆଶ କରିଥିସି। ଦୁଇଟା ପିକଅପ୍ ଆନିଛେ। ହଏ। ସେ ଗୁଟେ ପିକଅପ୍ ତ ମଝି ମଝି କଣା ହଏ, ମଝି କଣା, ଲମ୍ହା ଟାନୁ ଜାଗା ହେବା ଶୁଇବାର ଲାଗି। ଶୁଇବ କି ନି, ଶୁଇ କରି ଯିବ, ରକ୍ଷା। ନା ଗୋ ମାମୁଁ, ଇ ଭାଇ ଖାଇ ଗୋ, ଆଗ ସପୁଆ ବେପାର କରୁଥିଲା। ହଏ। ଘର ମାଛି ଢୋ ଏସା ମାରୁଥିଲା, ମାଛି ଯେ ଭନ ଭନେଇ ଯାଉଥିଲା। ହଏ। ଯେନ୍ ଦିନୁ ଇ ପିଲା ଟୁକଲି ବେପାର କଲା, କଲା। ଭାଇ ଖାଇ ଭାତ ବଲିକରି ଗୋରସେ ଖାଏଲା, ସଂସାର ବଲିକରି ଜାନଲା, ବସ୍ତର ବଲିକରି ଖୁଁରେ ପିନ୍ଧଲା। ନାହେଲେ ଭାଇ ଖାଇ ଦିନ ଦୁଇ ପର ପଟ ପର ଭୁକେ ମରୁଥିଲା। ଭାଇ ଖାଇ ଢେଙ୍କାନାଲର ସପନ ଦେଖସି, ଗାଡ଼ି ବଲିକରି। ଆର୍ ଗୁଟେ ଗାଡ଼ି ଘିନବୁ। ଇ ଭାଇ ଖେର ବୟସ ହେଲା କଥାଟେ କହି ଦଉଛେ। ଓ ମାଇ ଗଡ୍, ଇଟାର କାଁ ବୟସ ହେଲା ଏ? ମାଇ, ପରହର ପିଲା, ପରହର ଟୁକେଲ କେ ଲୋନ ଫୋନ କରି ବୋଲବାର ବୟସ ହେଲା କଥାଟେ କହି ଦଉଛେ, ଶୁନ। କାଁ ବୟସ ହେଲା କହି ଦେଖ, କହି ଦେଖ। ଜାନି ଜାନି ଲୋକର ହେଇଗଲାନ ବୟସ ହେଲା। ହଏ। କେତେ ବସି କରି ହିସାବ କରବୁ ଦିନ ସାରା। ଯାର ଯେନ୍ତା ବୟସ ହେଲା ଟି କାଁ କରବେ ଗାଁ ସାରା। ଜାନି ଜାନି ଲୋକର ହେଇଗଲାନ ବୟସ ହେଲା। ଯାର ଯେନ୍ ବୟସ ହେଲା ଟା ଥିସି। ଆମ ଇ ଗାଁ ଯାକି ଲୋକ ମିଶିକରି ଯାଇକରି ଛଗାଲେ ତାର ବୟସ ହେଲା କେ ଛାଡ଼। ହେଟା ଛାଡ଼ମି। ଆର୍ ଛାଡ଼ବା। ଇଟା ତମର ଲକ୍ଷ୍ମୀ ବେପାର ନା? ତ ଏତି ଜିଉଛେ, ଖାଉଛେ। ଇ ବେପାର କେ ଛାଡ଼ିଦେଲେ ଦିନ ଦୁଇ ପର ଭାଇ କେ ପଟ ପଟ ଭୁକେ ମରିଯିବା। ହେନ୍ତା ଆମର ମାଝି ମାନଙ୍କର ବି ବୟସ ରାତି ଅଛେ ଗୋ ମାମୁଁ। ଇ ଭାଇ ଖେର ବୟସ ରା ଯେନ୍ତା ଅଛେ, ଆମର ମାଝିକର ବି ହେନ୍ତା ବୟସ ରାତି ଅଛେ। ମା, କାଣା ବୋଲୁଛ? ଛନ୍ କପଟି କଥା ଜୁଟି ଡାଚେନ ପରା বুলি। ଛନ୍ କପଟି କଥା ଜୁଟି ଡାଚେନ ପରା বুলি। ନିଶତ ମାଝି ବାଠଗରି ଉପର ମୁହିଁ ଚାଲି। ଗୁମନି ମୁହିଁ ମୁହଁ ଫୁଲାଇ ପୁଡ଼ି ଯାଉ ତୋର ଘର କରା। ହଏ। ଜାନି ଜାନି ଲୋକର ହେଇଗଲାନ ବୟସ ରା। ମାଇଡା ମାଝି କଟା ଗଲା। ହଏ। ତୁମର ଅଁରାକର ବି ବୟସ ରାତି ଅଛି। ଓ ମାଇ ଗଡ୍। ମା, ଏକଲା ଖାଲି ମାଝି କଟା ବୋଲୁଥିଲା। ଆମର କାଁ ବୟସ ରା ସଡୁ? ନାଇଁ, ନାଇଁ, ଏକଲା ମାଝି କଟା ବୋଲୁଥିଲ। ହଏ। ଏକଲା ମାଝି କଟା ନାଇଁ, ତୁମର ଅଁରାକର ବି ବୟସ ରାତି ଅଛି। ଆମର କାଁ ବୟସ ରା କହି ଦେଖ। କାଣା ବୋଲଛ? ହଏ। ମଧୁଆ, ଗଞ୍ଜୁଆ, ଆଫୁଆ, ଜୁଆରି, ବେସୁଆ, ଦାଗି, ଚୋର। ତାକ୍ତରିଆ, ଲନ୍ ଫନିଆ, ଯାର ଯେନ୍ତା ସୁର। ଆହା। ଛନ୍ କପଟିଆ, ମଦ ଗରବିଆ, ନିଶତ କୁରିଆ, ଝରମରା। ହଏ। ଜାନି ଜାନି ଲୋକର ହେଇଗଲାନ ବୟସ ରା। ଇ ବୟସ ରା ଆଜିରଟା ନାଇଁ ସେ। କେଭରଟା? ଇ ବୟସ ରା ପୂର୍ବ କାଲୁ ରହି ଆସିଛେ। ହେନ୍ତା ରଜା ହେଲା ବି ଦୁର୍ଯ୍ୟୋଧନର ବୟସ ରାଟେ ଥିଲା। ଥିଲା। ରଜା ହେଲା ବି ଦୁର୍ଯ୍ୟୋଧନର ବୟସ ରାଟେ ଥିଲା। ଥିଲା। ପାଞ୍ଚଟା ବାପ ନାକେ ଧରି ସଭାନେ ବସଉଥିଲା। ବସଉଥିଲା। ଯୁଧିଷ୍ଠିରକେ ଦୁର୍ଯ୍ୟୋଧନ କହେଲା ହସି କରି, ଧର୍ମର ପୁଅ ଆସଲା ବେଲେ ବସ ଜଲଦି କରି। ହଏ। ଭୀମକେ ବଏଲା ପବନର ପୁଅ ତମକୁ କେତେ ମନ ଧରା। ଜାନି ଜାନି ଲୋକର ହେଇଗଲାନ ବୟସ ରା। ଅର୍ଜୁନକେ ବଏଲା ଇନ୍ଦ୍ରର ପୁଅ ବସ ଇଠାନେ। ନକୁଲକେ ବଏଲା ଅଶ୍ବିନୀର ପୁଅ ବସଛୁ ମନେ ମନେ। ସହଦେବକେ ବଏଲା ପଣ୍ଡୁର ପୁଅ କେତେ ହଉଛ ତରା ତରା। ଜାନି ଜାନି ଲୋକର ହେଇଗଲାନ ବୟସ ରା। ଭୀମ ବଏଲା ଗୋଲକର ପୁଅ ବସୁଛୁ ଇଠାନେ। ଭୀମ ବଏଲା ଗୋଲକର ପୁଅ ବସୁଛୁ ଇଠାନେ। ଶୁଣି କରି ସଭାର ଜନେ ହସଲେ ମନେ ମନେ। ଇ କଥାକେ ଶୁନି ରଜା ଲାଜେ ହେଇଗଲା ଦରମରା। ଜାନି ଜାନି ଲୋକର ହେଇଗଲାନ ବୟସ ରା। ଇ ଭାଇ ଖେତ ତାର ଟୁକେଲ ଦିନୁ ଇ ବୟସ ରା କରି ହେଇଛେ। ହଏ। ଆରେ ହାଚିନି ଛାଡ଼ବ ହେଲେ ଛାଡ଼ବା। ହେଟା ଛାଡ଼ବୁ ନା ଗୋ। ଆର୍ ଛାଡ଼ଲା ଭାଇ କେ ଟୁଣା ଲାଗଲାନ, ଆର୍ ଛାଡ଼ବା। ଆର୍ ଯେବେ ମା ସେ ବୁହିଲା ପବନ ଆର୍ ଖାଇଲା ଟୁଣ ବଜେଲା ଲବ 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 ଲବ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଆଟା କାଇଁ ଅସତ୍? ହେ ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଅସନା କଥା କହୁଛୁ, ଅସନା କଥା କହୁଛୁ, ହୀନ ବିଚାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ତତେ ସରମ ଲାଗୁ ରେ ଭାଇ ଖାଇ, ଭାଇ ଖାଇ ମୁଇଁ ତମର ସାଥ କେନ୍ତା କଥା କହେନେ ହେସି? ତତେ ଟିକେ ଲାଜ ଲାଗବାର କଥା। ଭାଇ ରେ ଭାଇ ଖାଇ, ହେ ମୁଁ ଯେ ବଡ଼ ଘର, ବହୁତ ଜାଣିଛୁ, ଜାଣି ଜାଣି କିଆ ଗଞ୍ଜଣା ଦେଉଛୁ। ଯେ ଭଣଜା ମୋର ରୂପର ଶିରୀ। ଯା ରେ ଯା ରେ ଯା ରେ ତୁ ସତୀ ନାରୀ। ଯା ରେ ଯା ରେ ଯା ରେ ତୁ ସତୀ। ତତେ ଲାଜ ଲାଗେ ରେ ଭାଇ। ଆରେ ଭାଇ ଖେ, କାଣା କହୁଛୁ ନିଜେ ଜାନି ପାରୁଛୁ? ନାନୀ, ତୁଇ କାଣା କହୁଛୁ ଜାନି ପାରୁଛୁ? ହେ କହୁଛୁ ଯେପରି କଥା ଭାବି ଦେଖ ଥରେ, ଉପରେ ପଡ଼ିବ ଗୁରି ବାଟରେ ଘାଟରେ। ହେ କହୁଛୁ ଯେପରି କଥା ଭାବି ଦେଖ ଥରେ, ଉପରେ ପଡ଼ିବ ଗୁରି ବାଟରେ ଘାଟରେ। କହିବୁନି କେବେ ଆଉ, କହିବୁନି କେବେ ଆଉ ବୀର ଏପରି। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଅସନା କଥା କହୁଛୁ, ଅସନା କଥା କହୁଛୁ, ହୀନ ବିଚାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ନାଲୁ ମକରା, ମା ଆସ ତ। ଆମ ନନୀ ଲୋ, ମତେ ଘାଏ ନେ ଦେଖିଲେ ବାରି ଜଖେଇ ହେଇଯାଏସନ୍। ତୁମ ନନୀ? ହଏ। ବୁଆ, ତମ ନନୀ ଅଛନ୍ ତା? ହଏ ଗୋ। ତମ ନନୀ ପରେ ଇଥର ହେଲେ ଗୋ। କାଣା? ବିହା। ଏ ବିହା ହେଟା କ୍ୟାନସେଲ ହେଇଗଲା। ତମ ନନୀକେ ପାଖଲିଲେ କାଁ ଗୋ? ଯେ ଆସୁଥିବେ ନ। ମା, ତୁମେ ମାମୁ ଘରକେ କହ ଯେ ତମକେ ଲୁକେଇ ଦେଇଥିବେ, ଆର୍ ତାପନେ ବି ଲୁକେଇ ଦେଇଥିବେ। ନା ଗୋ ମାମୁ, ଚାଲ ଲୁକେଇ ନବୁ।